ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓରେ ଆମେ ବିନା ସିଲେଇରେ, ବିନା ଖର୍ଚ୍ଚାରେ ଆମେ ଢେର୍ ସାରା କପଡ଼ା ରଖମା। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ସିଲ୍କ ଶାଢ଼ୀ ଥିଲେ ଆମେ ସିଲ୍କ ଶାଢ଼ୀରେ ବହୁତ ସାରା ଆମେ କପଡ଼ା ରଖିପାରମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ମୁଇଁ ଶାଢ଼ୀର ଚଉଡ଼ାଟା ନେଇଛେଁ 25 ଆଉ ଲମ୍ବାଟା 36। ଆଉ ଇଟା ଫୋମ୍ ଗୁଟେ ନେଇଯାଇଛେଁ, ଫୋମ୍ର ଲମ୍ବାଟା ହେଲା, ଦେଖୁନ୍, ଇଟା ମୁଇଁ ନାପିକରି ଆପଣମାନକୁ ଦେଖଉଛେଁ। ଲମ୍ବାଟା ହେଲା 33 ଇଞ୍ଚ। ଦେଖୁନ୍, ଇଟା 33 ଇଞ୍ଚ। ଆଉ ଚଉଡ଼ାଟା ଆମେ ନାପମା, ଚଉଡ଼ାଟା ହେଲା ଆମର୍ 11 ଇଞ୍ଚି। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା କପଡ଼ାଟା ବେଶୀ ଆମେ ନେଇଛୁଁ, ତ କାଣା କି ଫୋମ୍ ଯେତ୍କି ଅଛେ, ତାର୍ନୁ ଆମେ ଡବଲ୍ ନେଇକରି ଅଧିକା କପଡ଼ା ନିଆ ହେଇଛେ। ଆମକୁ ଅଲଗା କପଡ଼ା ଲଗାବାର୍ କେ ନି ପଡ଼େ। ଦେଖୁନ୍, ଏନ୍ତା କପଡ଼ାକେ ଦୁଇ ମୋଡ଼ କରିଦେମା, ଭିତରେ ଫୋମ୍କେ ରଖିକରି ଏନ୍ତା ସାଇଜ୍ କରିଦେମା। ଆଉ ଅଧିକା ଟିକେ କପଡ଼ା ସାଇଡ୍ ଆଡ଼େ 1-1 ଇଞ୍ଚ ଅଧିକା ରହିଛେ, ତ ଇଟାକେ ଆମେ ଏନ୍ତା ହାତ ସିଲେଇ କର୍ମା। ଦେଖୁନ୍, ଇଟା ମୁଇଁ ବଡ଼୍ ସୂତା ନେଇଛେଁ, ବଡ଼୍ ସୁଜି ଆଉ ବଡ଼୍ ସୂତା। ଆଉ ଦେଖୁନ୍, ଇଟାକେ ଏନ୍ତା କରି ଆମେ ହାତରେ ସିଲେଇ କରିଦେମା। ଫ୍ରେଣ୍ଡ ମାନେ, ଆପଣଙ୍କର୍ ପାଖେ ସିଲେଇ ମସିନ୍ ନି ଥିଲେ ବି ଆପଣମାନେ ଏନ୍ତା ବନେଇ ପାରବେ, ସିଲେଇ ପାରବେ। ଆଉ ଦେଖୁନ୍, ଇଟା ଏନ୍ତା ତିନ୍ହି ସାଇଡ୍ ଆଡ଼େ ଆମେ ସିଲେଇ କରିଦେମା। ଆଉ ଇଟା ଦେଖୁନ୍, ହାତ ସିଲେଇ କରି ସାରିଦେଲି। ତାର୍ ପରେ ଆମେ ଆଉ ଗୁଟେ କପଡ଼ା ନେଇଯିମା। ଦେଖୁନ୍, ସେମ୍ ସାଇଜ୍ର କପଡ଼ା ଅଛେ, ସେ କପଡ଼ା ଯେତ୍କି ସାଇଜ୍ର, ଇଟା ବି ହେତ୍କି ସାଇଜ୍ର। ଆଉ ଫୋମ୍ ବି ଆମେ ଆଗ ଯେତ୍କି ନେଇଥିଲା, ଇ ଫୋମ୍ ବି ହେତ୍କି ସାଇଜ୍ର ଅଛେ। ଆଉ ସେଟା ଯେନ୍ତା ଆମେ ସିଲେଇ କଲା, ହେନ୍ତା ହିଁ ଇଟାକେ ବି ସିଲେଇ କରିଦେମା। ଦେଖୁନ୍, ଆମର୍ ଇଟା ଦୁଇ ପିସ୍ ସିଲେଇ କରି ସରିଗଲା। ତାର୍ ପରେ ଆମେ କାଣା କର୍ମା, ଗୁଟେ ପିସ୍କେ ନେଇଯିମା ଆଉ ମିଡିଲ୍କେ ବାହାର୍ କର୍ମା। ଦେଖୁନ୍, ଏନ୍ତା ମୁଡ଼ି ଦେବେ, ଚଉଡ଼ା ସାଇଡ୍ରେ ଏନ୍ତା ମୁଡ଼ି ଦେବେ ଆଉ ଇଟା ଚକ୍ରେ ଚିହ୍ନା ଦେଇଦେବେ। ଦେଖୁନ୍, ଇଟା ଭଲସେ ଏନ୍ତା ଚିହ୍ନା ଦେଇଦେମା। ତାର୍ ପରେ ଆଉ ଗୁଟେ ଏଟା ଲମ୍ବା ସାଇଡ୍ରେ ଏନ୍ତା ମୁଡ଼ି ଦେବେ ଆଉ ଇଟା ବି ମିଡିଲ୍କେ ଆମେ ବାହାର୍ କର୍ମା ଆଉ ହେନ୍ତା ଚକ୍ରେ ଚିହ୍ନା ଦେଇଦେମା। ଦେଖୁନ୍, ଏନ୍ତା ଧୀରେ ଧୀରେ କରି ଆମେ ଏନ୍ତା ସାଇଜ୍ କରତେଲ୍ ଯିମା ଆଉ ଚିହ୍ନା ଦେତେଲ୍ ଯିମା। ଇଟା ବି ଆମର୍ ଏନ୍ତା ଭଲସେ ଦିଶବାର୍ ବାଗିର୍ ଆମେ ଏଟାକେ ବି ଏନ୍ତା ଚିହ୍ନା ଦେଇଦେମା। ଆଉ ତାର୍ ପରେ ଆଉ ଗୁଟେ ଯେନ୍ ଆଗରୁ ଚିହ୍ନା ଦେଇଥିଲା, ସେଇଟାକେ ଦେଖୁନ୍, ଏନ୍ତା ମଝିରେ ସାଇଜ୍ରେ ଯେନ୍ ଆମର୍ ଗାର୍ ବନେଇଛୁଁ, ଚକ୍ରେ ଚିହ୍ନା ଦେଇଛୁଁ, ସେଇଟା ପୁରା ସାଇଜ୍ରେ ରହେବାର୍ କଥା। ଏନ୍ତା ସାଇଜ୍ରେ ରଖିଦେମା। ଆଉ ତାର୍ ପରେ ଦେଖୁନ୍, ଆମର୍ ଇ କୁହ୍ନା କୁହ୍ନାରେ ଏନ୍ତା ପିନ୍ ଲଗେଇଦେମା ଏଟା। ଏନ୍ତା ଭଲସେ ସାଇଜ୍ କରି ଏଟାକେ ପିନ୍ ମାନେ ଲଗେଇଦେମା। ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ କରିଦେବେ ଆଉ ସବସ୍କ୍ରାଇବ୍ ଟେ କରିଦେବେ। ଦେଖୁନ୍, ଏଟା 2 ନମ୍ବର କୁହ୍ନାରେ ବି ଏନ୍ତା ପିନ୍ ଲଗେଇଦେବି। ଆଉ ଏନ୍ତା ପିନ୍ ଲଗେଇଦେଲେ ଆମକୁ ସିଲେଇ କରବାର୍ ଲାଗି ସହଜ୍ ହେସି, ଇଆଡ଼େ ସିଆଡ଼େ ନି ହୁଏ ଆଉ ଧରି ବି ନି ଲାଗେ। ତ ଏଟା ଦେଖୁନ୍, ଚାରି ସାଇଡ୍ ଆଡ଼େ ଏନ୍ତା ପିନ୍ ଲଗେଇଦେଲି। ଆଉ ତାର୍ ପରେ ଆମେ ଏଟାକେ ସିଲେଇ କରିଦେମା। ଦେଖୁନ୍, ଏଟା ବି ହାତ୍ ସିଲେଇ କରିଦଉଛେଁ। ଯେନ୍ ମାନେ ତ ସିଲେଇ ମସିନ୍ରେ ସିଲେଇ କରି ନି ଜାନତ୍ କି ଯାହାର୍ ପାଖେ ସିଲେଇ ମସିନ୍ ନି ନ, ଏନ୍ତା ଆପଣମାନେ ସିଲାବେ ହାତରେ। ହାତରେ ସିଲାଲେ ବି ବହୁତ ହି ବଢ଼ିଆ ହେସି। ଦେଖୁନ୍, ଏନ୍ତା ହାତରେ ସିଲେଇ କରିଦେବି ଏଇଟା ଗୁଟେ ସାଇଡ୍ ଆଡ଼େ। ଆମର୍ ଚାରି ସାଇଡ୍ ଆଡ଼େ ଏନ୍ତା ସିଲେଇ କରିଦେମା। ଦେଖୁନ୍, ଏଇଟା ଚାରି ସାଇଡ୍ ଆଡ଼େ ସିଲେଇ କରିଦେଲି। ତାର୍ ପରେ ଆମେ ଇ ଜାଗାରେ ହ୍ୟାଣ୍ଡଲ୍ ଲଗାମା, ତ ହ୍ୟାଣ୍ଡଲ୍ ଲାଗି ଏନ୍ତା ଦୁଇ ପିସ୍ କପଡ଼ା ନେଇଯିମା। ଇଟା 3 ଇଞ୍ଚ ହିସାବେ ନେଇଯାଇଛେଁ। ଆଉ ଦେଖୁନ୍, ଏନ୍ତା ମୁଡ଼ି ଦେବେ ଆଉ ଇଟାକେ ବି ଦେଖୁନ୍, ଏନ୍ତା ହାତ ସିଲେଇ କରିଦେମା। ଆଉ ଯେନ୍ ମାନେ ସିଲେଇ କରି ଜାନସନ୍, ସିଲେଇ ମସିନ୍ରେ ସିଲାବେ। ଆଉ ଯେନ୍ ମାନେ ସିଲେଇ କରି ନି ଜାନ, ତାଙ୍କର୍ ଲାଗି ଇ ଭିଡିଓଟା ବହୁତ ହି ୟୁଜଫୁଲ୍ ଆଏ। ଆଉ ଦେଖୁନ୍, ଏନ୍ତା ହିସାବେ ଆମେ ସିଲେଇ କରିଦେମା, ହ୍ୟାଣ୍ଡଲ୍ ବନାମା। ଏଟା ମୁଇଁ ବଡ଼୍ ସୂତା ନେଇଯାଇଛେଁ ଫ୍ରେଣ୍ଡ ମାନେ, ଆପଣ ମାନେ ଛୋଟ୍ ସୂତାରେ ଭି ସିଲେଇ ପାରବେ। ଦେଖୁନ୍, ଏଟା ଗୁଟେ ହ୍ୟାଣ୍ଡଲଟା ସିଲେଇ କରି ସରିଗଲା। ଏଟା ସିଲେଇ ହେଇକରି ରେଡି ହେଇଗଲା। ତାର୍ ପରେ ଆଉ ଗୁଟେ ହ୍ୟାଣ୍ଡଲକେ ଏନ୍ତା ହିଁ ସିଲେଇ କର୍ମା। ଦେଖୁନ୍, ଇ ଦୁହି ହ୍ୟାଣ୍ଡଲ ସିଲେଇ ସରିଗଲା ପରେ ଆମେ କାଣା କର୍ମା? ଦେଖୁନ୍, ହ୍ୟାଣ୍ଡଲକେ ଏନ୍ତା ଲଗାମା। ଆଉ ଇଥି ବି ଆମେ ଏନ୍ତା ପିନ୍ ଲଗେଇଦେମା। ଏନ୍ତା ପିନ୍ ଲଗେଇଦେଲେ ଇଆଡ଼େ ସିଆଡ଼େ ହ୍ୟାଣ୍ଡଲଟା ନି ହୁଏ, ଆମକୁ ସିଲେଇ କରବାର୍ ଲାଗି ସହଜ୍ ହେସି। ଗୁଟେ ସାଇଡ୍ରେ ଲଗେଇଦେଲି, ତାର୍ ପରେ ଆଉ ଗୁଟେ ସାଇଡ୍ରେ ବି ଏନ୍ତା ପିନ୍ ଲଗେଇକରି ହ୍ୟାଣ୍ଡଲକେ ଲଗେଇଦେମି। ତାର୍ ପରେ ଆମେ ଦେଖୁନ୍, ଇଟାକେ ବି ଏନ୍ତା ହାତ୍ ସିଲେଇ କରିଦେମା। ଏଇ ଗୁଟେକେ ଏନ୍ତା ସିଲେଇ କରି ଆପଣମାନଙ୍କୁ ଦେଖେଇ ଦଉଛେଁ ଫ୍ରେଣ୍ଡ ମାନେ। ଏନ୍ତା ଭଲସେ ଟାଇଟ୍ କରି ସିଲେଇ ଦେବେ, କାଏଁ କି ଆମେ ହ୍ୟାଣ୍ଡଲକେ ଧର୍ମା ତ ସେଟା ନି ହିଟବାର୍ କଥା। ଏନ୍ତା ଭଲସେ ଟାଇଟଲି ସିଲେଇ ଦେମା। ଆଉ ତାର୍ ପରେ ଦେଖୁନ୍, ଇଟା ଯେତ୍କି ଅଛି ଆମର୍ ଦୁହି ସାଇଡ୍ ହ୍ୟାଣ୍ଡଲଟା ଆମେ ସିଲେଇ କରିଦେମା। ଇଟା ସିଲେଇ କଲା ପରେ ଏଛେନକା ଆମେ ଇଟା ୟୁଜ୍ କର୍ମା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଫ୍ରି ଅଫ୍ କୋଷ୍ଟରେ ଆମର୍ ଅର୍ଗାନାଇଜଟା ବନିକରି ରେଡି ହେଇଗଲା। ଇଟା ଶାଢ଼ୀ ଏନ୍ତା ରଖିଦେମା, ଏଥି ବହୁତ ସାରା ଶାଢ଼ୀ ରହେସି। ଆପଣମାନେ ପ୍ୟାଣ୍ଟ ସାର୍ଟ ବି ରଖିପାରବେ, ଆଉ କିଛି ବି ଛୁଆମାନଙ୍କର ଖେଲଣା ଥିସି, ସେଟା ବି ଏନ୍ତା ଅର୍ଗାନାଇଜ କରି ରଖିପାରବେ। ତ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ଆମର୍ ବିନା ମସିନରେ, ବିନା ଖର୍ଚ୍ଚରେ କେତେ ବଢ଼ିଆ ଅର୍ଗାନାଇଜଟା ବନିକରି ରେଡି ହେଇଗଲା। ଆଉ ଫ୍ରେଣ୍ଡ ମାନେ, ଦେଖି ପାରୁଥିବେ କେତେ ସାରା ଆମର୍ କପଡ଼ା ରହିଯାଉଛେ। ଆଉ ଦେଖୁନ୍, ଏନ୍ତା ଆଲମିରାରେ ଆମେ ରଖିଦେମା, ଆଉ ଇଜିଲି ଆମେ ଯେତେବେଲେ ବାହାର୍ କରବାର୍ କଥା ଏନ୍ତା ହିସାବେ ବାହାର୍ କର୍ମା। ଫ୍ରେଣ୍ଡ ମାନେ, ମୋର୍ ଇ ସିଲ୍କ ଶାଢ଼ୀର ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ନେକ୍ସଟ ଭିଡିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେମା, ଆଉ ଗୁଟେ ନୂଆ ଆଇଡିଆ ନେଇକରି ଆସ୍‌ବି।